ଦେଖୁନ୍, ଇଟା ଆଜି ଆମର୍ ସକାଲର୍ ଟିଫିନ୍। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ସବ୍ ପ୍ରିପାରେସନ୍ କରିସାରିଲିନ, ଆଉ କାଣା ଜଳଖିଆ କରମି ଯେ ଚାଲୁନ୍ ଦେଖମା। ଏଇଟା ଠିଆ ହେଇକି ଟିକେ ଆଉ ଭିଡ଼ିଓ ଟିକେ କରିଦେଲି, ତାପରେ ସବୁ କଲିନ, ଚାଲୁନ୍ କର୍ମା। ଦେଖୁନ୍, ଏଇଟା ପିଆଜ, ମିର୍ଚା ପତ୍ର ଆଉ କଞ୍ଚା ମିର୍ଚା ଦେଇଦେଇଛେଁ। ଆଉ ଏଇଟା ପିଠଉ ବାଟିକି ରଖିଛେଁ। ବିରି ଚାଉଳ ଯେନ୍ତା ବାଟସନ୍ ଚକେଲ୍ କରବାର୍ ଲାଗି ହେନ୍ତା କରିଛେଁ। ଦୁଇ ଗିନା ଚାଉଳ ଦେଇଛେଁ ଆଉ ଗିନେ ବିରି ଦେଇଛେଁ। ଆଉ ବାଟିକି ଲୁଣ ବାଟଲା ବେଳକେ ଏକା ସାଙ୍ଗେ ମୁଇଁ ଦେଇ ଦେଇଥିଲି ଲୁଣଟା। ଆଉ ପିଆଜ ଫିଆଜ ସବୁ ଏଇଟା କାଟି କୁଟାକି ଦେଇଦେଲି। ଆଉ ଫେଣ୍ଟି ଦେମା ଟିକେ, ଆଉ ତାପରେ କର୍ମା। ଦେଖୁନ୍, ଇଟା ବେଶୀ ଫେଣ୍ଟବାକେ ନାଇଁ ପଡ଼େ। ଇଟା କାଣା ସକାଳୁ 2 ଘଣ୍ଟା ହେଲାନ ବାଟଲିନ, ସକାଳୁ ବାଟି ଦେଇଛେଁ, ଏଛେନ୍ 9 ବାଜଲାନ କରବାର୍ ଲାଗି। ଦେଖୁନ୍, ଏଇଟା ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରିଦେବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଆଉ ଏନ୍ତା ଭିଡ଼ିଓ ମାନେ ତ ମୁଇଁ କରମି। ଆଉ ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଲାଇକ୍ କମେଣ୍ଟ କରବେ। ଆଉ ଦେଖୁନ୍, ଏଇଟା ଯେନ୍ ତାୱା ଥି ରୁଟି କରିଥିଲି, ହେ ତାୱା ଥି ରୁଟି ଯେନ୍ କରିଥିଲି କାଲି ରାତିରେ, ହେଟା ଅଟା ଟିକେ ଟିକେ ଲାଗିଯାଇଛେ, ଆଉ ନାଇଁ ପୁଛିନ, ପୁଛିଲି ଯେ ନାଇଁ ଆଏଲା ବି ଦେଖଲେ। ବେଲେ କିଛି ତ ମଇଳା ନୁହେଁ ବୋଇଲି, ଆଉ ସେଥିନ ତେଲ୍ ଦେଇଦେଲି, ହେଟା ତେଲ୍ ଟିକେ ବେଶୀ ଦେଇଦେଲି। ଆଉ ଏଇଟା ମୁଟା ପିଠା କରମି ପିଆଜ ଦେଇକରି, ଆଉ ଉପରେ ତେଲ୍ ଟିକେ ଦେଇକରି ହେଟା ଢାପିଦେମି। ଆଉ ସିମ୍ କରିଦେଲେ 5-10 ମିନିଟ୍, 5 ମିନିଟ୍ ପୁରା ଲାଗିଯିବା। ସିମ୍ କରିଦେଇଛି, ଆଉ 5 ମିନିଟ୍ ଲାଗିଯିବା। ତାପରେ ଏଇଟା ଖୁଲିବେ, ସିଝି ଯାଇଛି। ଦେଖୁନ୍, ଏନ୍ତା ତ ସମସ୍ତେ କରୁଥିବେ। ଆମେ ଗାଁ ଗାଉଁଲି ହେଲା ଟାଉନ୍ ମାନକେ ବି କରୁଛନ୍। ହେଲେ କାଣା ସକାଳ ବେଲେ କାଣା ଗୁଟେ ଜଳଖିଆ କରିମି ବୋଲି ଗୁଟେ ଟେନସନ୍ଟେ ରହେସି। ଗଜା ମୁଗ ବୁଟ ଇଟା ନାଇଁ ବତରେବାର୍ ବର୍ଷା ଦିନ ହେଲା ଦିନୁ। ଇଟା ହେଲା 3-4 ମାସ୍ ହେଲାନ ମଝି ମଝି ପୁରା ବନ୍ଦ ହେଇଯାଉଛେ। ଆଉ ଇଛେନକା ଟିକେ ଆମେ ନାଇଁ ବତରୁଁ ଅଷାଢ଼ ଶ୍ରାବଣ ମାସେ, ତାପରେ ଫେର୍ ବତରାମୁ ଟିକେ। ଇଟା ହପ୍ତାରେ ଯେନ୍ 2 ଦିନ ଇଆଡ଼ୁ ସିଆଡ଼ୁ ଖାଉଥିଲୁ, ଇଛେନକା ଦିନେ 2 ଦିନ ଖାଏସୁଁ ଗଜା ମୁଗ ବୁଟ, ଆଉ 3-4 ଦିନଟା ଜଳଖିଆ କରସୁଁ। ସବୁ ବର୍ଷ ଆମେ ହେନ୍ତା କରସୁଁ। ଦେଖୁନ୍, ଇଟା ହେଇଗଲା, ତାଙ୍କୁ ଆଗ ଖାଇବାକେ ଦେଇଦେମି, ତାପରେ ମୋର୍ ଲାଗି ମୁଇଁ ଫେର୍ କର୍ମି। ଦେଖୁନ୍, ଇଟା ଚଟଣି, ପାତଲଘଣ୍ଟା ଚଟଣି ବାଟିକି ବି ରଖିଛେଁ। ଆଉ କାଲି ଯେନ୍ କରିଥିଲି ପିଠା, ପୋଡ଼୍ ପିଠା ଯେନ୍ କରିଥିଲି, ସେଟା ବି ରହିଛେ, ସେଟା ବି ଇଟା ଟିକେ ଟିକେ ଖାଏମୁ। ଦେଖୁନ୍, ଇଟା ଦେଇଦେଲି, ଆଉ ଇଟା ଚଟଣି ବାଟିକି ରଖିଥିଲି ଯେ ଦେଲି। ଆଉ ଇଟା କେନ୍ତା ଲାଗଲା ଆମର୍ ଟିଫିନ୍ ଯେ କମେଣ୍ଟ କରବେ। ରଖୁଛେଁ, ବାଏ।